ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ଲଙ୍କେଶ୍ୱରୀ, ଜୟ ମା ମାଣିକେଶ୍ୱରୀ, ଜୟ ମା ସରସ୍ୱତୀ। ଆଜି ଫ୍ରେଣ୍ଡସ୍, ଆମେ ଆସିଛୁଁ ସମରା। ସମରା। ଆଜି ଆମର୍ ପ୍ରୋଗ୍ରାମ୍ ଅଛେ ସମରାରେ। ଆଉ ଏ ଲୋକ ଅଛନ୍ ଦାସିଆ ଦା, ଆରୁ ଅଜୁ ଭାଇ, ଆରୁ କାଣା ନୁ? ଟୁଲୁ, ଆରୁ ଦିବ୍ୟ ଦା ଅଛନ୍। ଆରୁ ଆମେ ଏଇଟା ଗୋଟେ ପଞ୍ଚାୟତ, କାଣା ନା? ପଞ୍ଚାୟତ ଲଗେ ଅଛୁଁ। ଏଇଟା ଆମେ ଗାଧେଇ ଯାଇଥିଲୁ ଏଇଟା। ଆଉ ଏ ଲଗେ ଆମର୍ ଡାନ୍ସର୍ ମାନେ ଅଛନ୍। ଆମର୍ ଗାଡ଼ି ସାଇକେଲ୍ ଅଛି। ଆଉ ବୁଲବୁଲ ଦା ଅଛନ୍ ଏ ଲଗେ, ବୁଲବୁଲ ଦାକେ ଦେଖୁଛନ୍। ଆମର୍ ଗାଡ଼ି ବି ଅଛେ ଏ ଲଗେ। ବୁଲବୁଲ ଦା ଅଛନ୍। ଦାଦା, ଦୁଇ ପଦ କହିଦିଅ। କଥା ହଉଛେ ଟିକେ ଛାଡ଼ିକି। ଆମର୍ ଗାଡ଼ିକେ ଦେଖୁଛନ୍। ଗାଡ଼ି ଲଗେ ଅଛେ। ଆଉ ଆମର୍ ଦଶା ମାନେ ଏଇଟା ବନ୍ଧା ହେଇଛେ ଏଇଟା। ଏବେ ପ୍ରୋଗ୍ରାମ୍ ଏବେ ଷ୍ଟାର୍ଟ ହେବା ଏବେ ସନକ୍ ଗଲେ। ଏବେ ସବୁ ଲୋକ ଅଛନ୍। ଆଉ ବିକ୍ରମ ବାବା ତ ହେରେ। ନମସ୍କାର, ମୁଇଁ ବିକ୍ରମ କୁମାର ହରପାଲ। ମୋର୍ ପିଲାର ଚ୍ୟାନେଲ୍ ଇଟା TR। ଆରୁ ବିରୁ ଦା ମାନେ ଉପରେ ଅଛନ୍, ସବୁ ବାହାରେ ଅଛନ୍ ପିଲାମାନେ। ଆଉ ମିଲମା ଗୋଟେ ନେକ୍ସଟ ବ୍ଲଗ୍‌ରେ। ଆଜି ଆର୍ ଚ୍ୟାନେଲ୍‌ରେ ଯଦି ନୂଆ ଅଛ ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। ମିଲମା ଗୋଟେ ନେକ୍ସଟ ବ୍ଲଗ୍‌ରେ।